ଅଣ୍ଡା ତରକାରୀ ବନାବାର ସମସ୍ତଙ୍କର ଅଲଗା ଅଲଗା ତରିକା ଅଛି। ଆଜି ମୁଇଁ ମୋର୍ ଷ୍ଟାଇଲରେ ମୁଇଁ ବନାବି, ସେଇ ମସଲା ଦେବି, କିନ୍ତୁ ଟେଷ୍ଟ ପୁରା ହୋଟେଲ ଭଲିଆ ଲାଗବା। ତ ଭିଡିଓକେ ଫୁଲ୍ ୱାଚ୍ କରବେ, ଭିଡିଓ ଭଲ୍ ଲାଗବା ବେଲେ ଭିଡିଓକେ ଜରୁର ଲାଇକ୍ କରିଦେବେ, ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଭିଡିଓ ଆମେ ଷ୍ଟାର୍ଟ କର୍ମା। ତ ଆଜିର ଇ ଟେଷ୍ଟି ଅଣ୍ଡା ତରକାରୀକେ ବନାବା ଲାଗି ମୁଇଁ ଇନେ ନେଇଛେଁ ସାତଟା ସିଝା ଅଣ୍ଡା। ମୁଇଁ ତାର୍ ଚୋପାକେ ଛଡ଼େଇ ଦେଇଛେଁ, ଆଉ ତାର୍ ସାଙ୍ଗେ ମୁଇଁ ସିଝେଇ ଦେଇଥିଲି ଆଲୁ ବି। ଆଲୁ ଇନେ ଅଛେ ତିନିଟା ମିଡିୟମ ସାଇଜର, ମୁଇଁ ତାକେ ଲମ୍ବା ସାଇଜରେ କାଟିଥିଲି, ଆଉ ତାକେ ବି ମୁଇଁ ସିଝେଇ ଦେଇଥିଲି ଅଣ୍ଡା ସାଙ୍ଗେ, ଆଉ ତାର୍ ଚୋପାକେ ମୁଇଁ ବାହାର କରିଦେଇଛେଁ। ଆପଣ ଚାହିଁବେ ବେଲେ ଗୁଟେ ଆଲୁକେ ଆପଣ ଦୁଇ ଖଣ୍ଡ କରି କରି ବି ଆପଣ ସିଝେଇ ପାରବେ। ତ ଇନେ ମୁଇଁ ଅଣ୍ଡା ଆଉ ଆଲୁକେ ସିଝେଇ କରି ରେଡି କରିଦେଇଛେଁ, ତାର୍ ଚୋପାକେ ମୁଇଁ ବାହାର କରିଦେଇଛେଁ। ଏବେ ଆମେ ରେସିପିଟା ଷ୍ଟାର୍ଟ କର୍ମା। ତ ଅଣ୍ଡା ତରକାରୀକେ ବନାବା ଲାଗି ମୁଇଁ ଇନେ ଗୁଟେ ମସଲାଟେ ରେଡି କରବି। ତାର୍ ଲାଗି ଗୁଟେ କଡ଼େଇଟେ ବସେଇ ଦେଇଛେଁ ଗ୍ୟାସରେ, ଆଉ ସେଥିରେ ମୁଇଁ ଦେଇଦେବି ଚକ୍ର ଫୁଲ, ଡାଲଚିନି, ଲବଙ୍ଗ, ଗୋଲମରିଚ ଆଉ ଗୁଟେ ବଡ଼ ଇଲାଚି, ଆଉ ତାର୍ ସାଙ୍ଗେ ଆପଣ ନେଇ ପାରବେ ଛୋଟ ଇଲାଚି ଦୁଇଟା। ତ ଇନେ ମୁଇଁ ଛୋଟ ଇଲାଚିକେ ନି ଦେଇ ବଡ଼ ଇଲାଚି ଦେଇଛେଁ, ଆଉ ତାର୍ ସାଙ୍ଗେ ମୁଇଁ ଦେଇଦେବି 1.5 ଚାମଚର ଜିରା ଆଉ 1.5 ଚାମଚର ଧନିଆ। ଏବେ ଇନେ ଦୁଇଟା ତେଜ ପତର ଦେଇଦେବି, ଆଉ ଲୋ ଫ୍ଲେମରେ ଆମେ ତାକେ 1 ମିନିଟ୍ ଯାଏ ଭଲ ଭାବେ ଭାଜି ଦେମା। 1 ମିନିଟ୍ ବି ନି ଲାଗେ, ଇଟା ବହୁତ କମ୍ ଟାଇମରେ ବହୁତ ବଢ଼ିଆ ଭାବେ ଭାଜି ହେଇଯାଇସି। ଗୋଟେ ବାସ୍ନାଟେ ଆସବା, ସେତେବେଲେ ଆମେ ସବୁ ମସଲାଟାକେ ଭାଜମା। ତ ଇ ଟାଇପର ଯଦି ଆପଣ ବନାବେ ନା ଅଣ୍ଡା ତରକାରୀ, ପୁରା ହୋଟେଲ ଭଲିଆ ଟେଷ୍ଟ ଆପଣ ପାଇପାରବେ ଘରେ। ତ ଆପଣ ଥରେ ଜରୁର ଟ୍ରାଏ କରବେ। ଇନେ ମୁଇଁ ଅଣ୍ଡା ଆଉ ଆଲୁର କ୍ୱାଣ୍ଟିଟି ହିସାବରେ ମସଲାଟାକେ ଇନେ ନେଇଛେଁ। ଯଦି ଆପଣ ଚାହିଁବେ ବେଲେ ଇ ମସଲାଟାକେ ଅଧିକା କରି କରି ବି ଆପଣ ବନେଇ ପାରବେ ଆଉ ଷ୍ଟୋର କରି ପାରବେ। ଯେତେବେଲେ ବି ଆପଣ ତରକାରୀ ବନାବେ, 1ରୁ 2 ଚାମଚ ଆପଣ ଇ ମସଲାର ପାଉଡରଟାକେ ଦେଇଦେବେ ଆଉ ତରକାରୀ ବନାବେ, ଦେଖିବେ ବହୁତ ବଢ଼ିଆ ଲାଗବା। ତ ଇନେ ଦେଖିପାରୁଥିବେ, ମସଲା ଆମର ଭଲ ଭାବେ ଭାଜି ହେଇଯାଇଛେ ଆଉ ତାରନୁ ବହୁତ ବଢ଼ିଆ ଗୋଟେ ବାସ୍ନାଟେ ବି ଆସୁଛେ। ଏବେ ଆମେ ଗ୍ୟାସକେ ବନ୍ଦ କରିଦେମା ଆଉ ତାକେ ବାହାର କରିଦେମା ଗୋଟେ ପ୍ଲେଟରେ ଆଉ ତାକେ ଆମେ ଥଣ୍ଡା ହେବା ଲାଗି ଦେମା। ଯେତେବେଲେ ଥଣ୍ଡା ହେଇଯିବା ନା, ବିନା ପାଣି ଦେଇକରି ଆମେ ତାକେ ଭଲ ଭାବେ ପିସି ଦେମା। ତ ଇଟା ଆମର ରେଡି ହେଇଯିବା ଗୋଟେ ବହୁତ ବଢ଼ିଆ ଗୋଟେ ମସଲାର ପାଉଡରଟେ। ତ ଇଟା ମୁଇଁ ଏବେ ବାହାର କରିଦେବି ଗୋଟେ ପ୍ଲେଟରେ। ଏବେ ମୁଇଁ ସେଇ କଢ଼େଇଟାକେ ନେଇଛେଁ, ସେଇ କଢ଼େଇରେ ମୁଇଁ 1 କପ୍ ମୁଇଁ ସୋରଷୋ ତେଲ ଦେଇଦେବି। ତ ଇନେ ଦେଖିପାରୁଥିବେ, ମୁଇଁ ସୋରଷୋ ତେଲରେ ହିଁ ବନଉଛେଁ। ଯଦି ଅଣ୍ଡା ତରକାରୀ ବନଉଛନ୍ ୟା ତ ମାଂସ ବନଉଛନ୍, ଚିକେନ ୟା ମଟନ, ସେଥିରେ ଆପଣ ସୋରଷୋ ତେଲ ଦେବେ ଆଉ ବନାବେ, ବହୁତ ବଢ଼ିଆ ଟେଷ୍ଟି ଲାଗ୍ସି। ରିଫାଇନ ତେଲରେ ସେତେ ବଢ଼ିଆ ନି ଲାଗେ। ତ ଇନେ ତେଲକେ ଆମେ ଭଲ ଭାବେ ଗରମ ହେବାର୍ ଲାଗି ଦେମା। ସୋରଷୋ ତେଲରୁ ଯେତେବେଲେ ଟିକେ ଧୂଆଁ ବାହାରଲା ବାଗିର୍ ହେବା, ସେତେବେଲେ ଆମେ ଦେଇଦେମା ଯେନ୍ ଅଣ୍ଡାକେ ସିଝେଇ କରି ରଖିଥିଲା, ସେ ସବୁ ଅଣ୍ଡାକେ। କିନ୍ତୁ ଅଣ୍ଡାକେ ଦେବାର ଆଗରୁ ମୁଇଁ ଇନେ ଛୁରୀରେ ତାର୍ କଟ୍ ଲଗେଇଦେବି। ତ ଇନେ ଦେଖିପାରୁଥିବେ, ମୁଇଁ ଯେନ୍ତା ମୁଇଁ କାଟୁଛେଁ, ଆପଣ ଦେଖିପାରୁଥିବେ ଭିଡିଓରେ। ତ ଠିକ୍ ସେଇ ଭଳିଆ ଆପଣ କାଟି କରି ଦେବେ। ହେଲେ ଯେତେବେଲେ ଆମେ ଗ୍ରେଭିରେ ଅଣ୍ଡାଟାକେ ଦେମା, ତ ଗ୍ରେଭିଟା ଅଣ୍ଡାର ଭିତର ଯାଏ ଯିବା ଆଉ ଟେଷ୍ଟ ବହୁତ ବଢ଼ିଆ ଲାଗବା। ତ ଇନେ ଦେଖବାର୍ ଲାଗି ବି ସୁନ୍ଦର ଲାଗବା, ଆମେ ଯେନ୍ତା କଟ୍ ଲଗେଇଛୁଁ। ତ ଇନେ ସବୁ ଅଣ୍ଡାରେ ମୁଇଁ କଟ୍ ଲଗେଇ ଦେଇଛେଁ ଆଉ ସବୁ ଅଣ୍ଡାକେ ମୁଇଁ ଦେଇ ଦେଇଛେଁ। ତାର୍ ସାଙ୍ଗେ ମୁଇଁ ଚିଲି ପାଉଡର ଦେଇ ଦେଇଛେଁ ଆଉ ହଳଦୀ ପାଉଡର ଅଧା ଚାମଚ ଦେଇଛେଁ। ଚିଲି ପାଉଡର ବି ଇନେ ଅଧା ଚାମଚ ଦେଇଛେଁ, କଲର ବହୁତ ବଢ଼ିଆ ଆସବା। ଯଦି ଆପଣ ଏନ୍ତା ଦେବାର୍ ଲାଗି ନି ଚାହୁଁଛନ୍, ତ ଯେତେବେଲେ ଆପଣ ଅଣ୍ଡାଟାକେ ସିଝେଇଥିବେ, ତ ସେତେବେଲେ କଟ୍ ଲଗେଇଦେବେ। କଟ୍ ଲଗାଲା ପରେ ହଳଦୀ ପାଉଡର ଆଉ କଲର ମର୍ଚି ପାଉଡର, କାଶ୍ମୀରୀ ରେଡ୍ ଚିଲି ପାଉଡର ଇନେ ମୁଇଁ ନେଇଛେଁ, ଦୁହିଟାକେ ଦେଇକରି ଭଲ ଭାବେ ଗୋଲେଇ ନେବେ। ଗୋଲେଇ କରି ତାରପରେ ଆପଣ ଛାନବେ। ତ ଇନେ ଦେଖିପାରୁଥିବେ, ଅଣ୍ଡା ବି ଭଲ ଭାବେ ଛାନି ଯାଇଛେ। ତାର୍ ଉପରର ଯେନ୍ କଲର ଅଛେ, ସେଟା ବହୁତ ବଢ଼ିଆ କରି ଚେଞ୍ଜ ହେଇଯାଇଛେ ଆଉ ଟିକେ ହାଲକା କ୍ରିସ୍ପି ହେଇଯାଇଛେ। ଏବେ ଆମେ ଅଣ୍ଡାଟାକେ ବାହାର କରିଦେମା ଗୋଟେ ପ୍ଲେଟରେ। ଅଣ୍ଡାଟାକେ ଇତାନୁ ବେଶୀ ଆପଣ କ୍ରିସ୍ପି ନି କରବେ, ଉପରଟାକେ ବେଶୀ ବେଲ ଯାଏ ଆପଣ ନି ଛାନବେ। ଯଦି ବେଶୀ ଗାଢ଼ା କରି କରି ଛାନି ଦଉଛନ୍, ତ ଉପରର ଯେନ୍ ଲେୟାର ଥିସି, ସେଟା ବେଶୀ ଛାଣି ହେଇଯିସି, ତ ଖାଇବାର୍ ଲାଗି ବି ଭଲ୍ ନି ଲାଗେ। ଏବେ ସେଇ ତେଲରେ ମୁଇଁ ଆଲୁ ଯେନ୍ ସିଝେଇ କରି ରଖିଥିଲି, ସବୁ ଆଲୁଟାକେ ଦେଇଦେବି। କଲର ବି ବହୁତ ବଢ଼ିଆ ଆସିଯିବା, ଯେହେତୁ ଆମେ ଏଥିରେ ହଳଦୀ ପାଉଡର ଆଉ ମର୍ଚି ପାଉଡରଟା ଦେଇଛୁଁ, ତ ବହୁତ ବଢ଼ିଆ କଲର ବି ଆସିଯିବା ଆଲୁରେ। ତ ଆଲୁକେ ବି ଆମେ ସେମ୍ ପ୍ରୋସେସରେ ଛାନିଦେମା, ଟିକେ ହାଲକା ଉପରଟା କ୍ରିସ୍ପି ହେଇଯିବା ସେତେବେଲ୍ ଯାଏ। ତ ଇନେ ଆଲୁ ବି ଛାନି କରି ରେଡି ହେଇଯାଇଛେ। ଏବେ ମୁଇଁ ଆଲୁକେ ବି ବାହାର କରିଦେବି। ତ ଇନେ ଦେଖିପାରୁଥିବେ, ଆଲୁ ବହୁତ ବଢ଼ିଆ କରି ଛାନି ହେଇଯାଇଛେ। ଯେହେତୁ ଆମେ ଇଟାକେ ସିଝେଇଛୁଁ, ତ ବେଶୀ ଟାଇମ୍ ଛାନବାର୍ ଲାଗି ନି ଲାଗେ। ତ ସେଇଥିରେ ମୁଇଁ ଅଧା ଚାମଚ ମୁଇଁ ଜିରା ଦେଇ ଦେଇଛେଁ। ଜିରା ଭଲ୍ ଭାବେ ଫୁଟିଗଲା ପରେ ଇନେ ମୁଇଁ ତିନିଟା ମିଡିୟମ ସାଇଜର ପିଆଜକେ ଲମ୍ବା ସାଇଜରେ ମୁଇଁ କାଟି ଦେଇଥିଲି ପତଲା ପତଲା କରି। ଏବେ ଆମେ ମିଡିୟମ ଫ୍ଲେମରେ ପିଆଜକେ ଭାଜିଦେମା ଗୋଲ୍ଡେନ ବ୍ରାଉନ ହେବାର ଯାଏ। ସାଙ୍ଗମାନେ, ମୁଇଁ ସବୁବେଲେ ନୂଆ ନୂଆ ଭିଡିଓ ଅପଲୋଡ କରସି। ଆଶା କରୁଛେଁ କି ଆପଣ ସମସ୍ତଙ୍କେ ମୋର୍ ଭିଡିଓ ସବୁ ଭଲ୍ ଲାଗୁଥିବା। ଯଦି ଭିଡିଓ ସବୁ ଭଲ୍ ଲାଗୁଥିବା ହେଲେ ଭିଡିଓକେ ପ୍ଲିଜ୍ ଲାଇକ୍ କରିଦେବେ, ସେୟାର କରିଦେବେ ଆଉ ପ୍ଲିଜ୍ ସବସ୍କ୍ରାଇବ୍ କରବାର୍ ଲାଗି ବି ନି ଭୁଲବେ। ତ ଏନେ ଦେଖିପାରୁଥିବେ, ମୋର୍ ପିଆଜ ଭଲ୍ ଭାବେ ଭାଜି ହେଇଯାଇଛେ, ତାର୍ କଲର୍ ଚେଞ୍ଜ ହେଇଯାଇଛେ। ଏବେ ଏଥିରେ ମୁଇଁ ଦେଇଦେବି 3 ଚାମଚ ମୁଇଁ ଅଦା ଲେସୁନ୍‌ର ପେଷ୍ଟ। ତ ଇନେ ଚାମୁଚେ ମୁଇଁ ପାଣି ଦେଇ ଦେଇଛେଁ। ଯେନ୍ ଗିନାରେ ମୁଇଁ ମସଲାଟାକେ ରଖିଥିଲି ନା, ସେଇ ଗିନାରେ ହିଁ ମୁଇଁ ଚାମୁଚେ ପାଣି ଦେଇକରି ଗୁଲେଇ କରି ଏଥିରେ ଦେଇ ଦେଇଛେଁ। ଇନେ ବିଲକୁଲ ବି ଆପଣ ବେଶୀ ପାଣି ଦେଇକରି ମସଲାଟାକେ ନି କଷବେ। ପହେଲା ଆପଣ କଷି ନେବେ, କଷି ହେଲା ପରେ ଯେତେବେଲେ ତାର୍ ମାନେ ମସଲାରୁ ତେଲ୍ ବାହାରି ଯିବା, ସେତେବେଲେ ଆପଣ ଅଧା କପ୍ ପାଣି ଦେବେ ଆଉ ତାକେ ଭଲ୍ ଭାବେ କଷି ନେବେ। ତ ଇନେ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ କଷି ଦେଇଛେଁ ଆଉ ବହୁତ ବଢ଼ିଆ ଭାବେ କଷି ହେଇଯାଇଛେ, ତାର୍ନୁ ତେଲ୍ ବି ବାହାରି ଯାଇଛେ। ଆମେ ଏଠାନୁ ଆଉ ବେଶୀ ମାନେ ମସଲାଟାକେ ନି କଷୁଁ। ମସଲା ଇନେ ଭଲ୍ ଭାବେ କଷି ହେଇଗଲା ପରେ ଆମେ ଏଥିରେ ଦେଇଦେମା ଦୁଇଟା ମିଡିୟମ ସାଇଜର ଟମାଟର। ମୁଇଁ ଇନେ ପିସି କରି ନଉଛେଁ, ଯଦି ଆପଣ ଚାହିଁବେ ବୋଲେ କାଟି କରି ବି ଏଥିରେ ଏଡ୍ କରିପାରବେ। ତ ଇନେ ମୁଇଁ ପିସି କରି ନଉଛେଁ। ଏବେ ଆମେ ଟମାଟରର ପେଷ୍ଟକେ ଦେଇକରି ଭଲ୍ ଭାବେ କଷିଦେମା। ମସଲା କଷଲା ବେଲେ ସବୁବେଲେ ମିଡିୟମ ଫ୍ଲେମ୍‌ରେ ହିଁ ଆପଣ କଷବେ, ବହୁତ ବଢ଼ିଆ ଭାବେ କଷି ହେବା। ଯେତେ ବଢ଼ିଆ ଭାବେ ଆମେ କଷମା ନା, ଆମର୍ ତରକାରୀ ସେତେ ବଢ଼ିଆ ଲାଗ୍‌ବା। ତ ଇନେ ଟମାଟରର ପେଷ୍ଟକେ ଦେଇକରି 2 ମିନିଟ୍ ମୁଇଁ ଭଲ୍ ଭାବେ କଷି ଦେଲା ପରେ ଇନେ ଯେନ୍ ଆମେ ଗୋଟା ମସଲା ଆମେ ଭାଜି କରି ରଖିଥିଲା, ସେଟା ମୁଇଁ ପାଉଡର କରିଦେଇଛେଁ। ସବୁ ପାଉଡରଟାକେ ମୁଇଁ ଏଥିରେ ଦେଇଦେବି। ଯେହେତୁ ଇନେ ମୁଇଁ ଅଣ୍ଡା ଆଉ ଆଲୁର କ୍ୱାଣ୍ଟିଟି ହିସାବରେ ମୁଇଁ ମସଲାଟାକେ ନେଇଥିଲି, ତ ଇନେ ମୁଇଁ ସବୁ ପାଉଡରକେ ଏଡ୍ କରିଛେଁ। ଯଦି ଆପଣ ବେଶୀ ଆକାରରେ ବନେଇଥିବେ, ତ ଇନେ 2 ଚାମଚ ଆପଣ ମସଲାର ପାଉଡରଟାକେ ଏଡ୍ କରବେ ଆଉ ଭଲ୍ ଭାବେ କଷି। ଇନେ ମସଲାର ପାଉଡରଟାକେ ଦେଇକରି ଆମେ ମଝି ମଝିରେ ଚେକ୍ କରୁଥିମା ଆଉ ଭଲ୍ ଭାବେ ଟିକେ କଷିଦେମା, ଯେହେତୁ ପାଉଡର ମସଲାଟା ଇନେ ଦେଇଛୁଁ। ଆଉ ଇନେ ଦେଖିପାରୁଥିବେ, ମସଲା ଆମର ବହୁତ ବଢ଼ିଆ ଭାବେ କଷି ହେଲାନ। ମୁଇଁ ମିଡିୟମ ଫ୍ଲେମ୍‌ରେ 2 ମିନିଟ୍ ଯାଏ ଇନେ ମସଲାଟାକେ କଷିଛେଁ। ଯେତେବେଲେ ମୁଇଁ ପାଉଡର ମସଲାଟା ଦେଇଥିଲି, ତାରପରେ ମୁଇଁ 2 ମିନିଟ୍ କଷିଛେଁ। ମସଲା ଇନେ ଭଲ୍ ଭାବେ କଷି ହେଲା ପରେ ମୁଇଁ ଅଣ୍ଡା ଆଉ ଆଲୁକେ ଯେନ୍ ଛାନି କରି ରଖିଥିଲି, ସବୁଟାକେ ଦେଇଦେବି। ଏଥିରେ ସ୍ୱାଦ ଅନୁସାରେ ମୁଇଁ ନୁନ୍ ଦେଇଦେବି ଆଉ କସ୍ତୁରୀ ମେଥି ଟିକେ ଇନେ ପକେଇଦେବି, ବହୁତ ବଢ଼ିଆ ଟେଷ୍ଟ ଲାଗ୍‌ସି। କସ୍ତୁରୀ ମେଥିକେ ପକାବାର ଆଗରୁ ଟିକେ ତାୱାରେ ଭାଜିଦେବେ, ସେଟା ଥଣ୍ଡା ହେଲା ପରେ ତାକେ ହାତରେ କ୍ରସ୍ କରିଦେବେ, ତାରପରେ ଆପଣ ପକାବେ, ତାର ଫ୍ଲେଭର ବହୁତ ବଢ଼ିଆ ଆଏସି। ଯଦି ଆପଣ ଚାହିଁବେ, କସ୍ତୁରୀ ମେଥିକେ ଆଗରୁ ବି ଭାଜିକରି ରଖିଦେବେ ଆଉ ତାକେ ପାଉଡର କରିଦେବେ, ଟିକେ ହାଲକା ଦରଦରା ରଖିଦେବେ, ଆଉ ଗୋଟେ ଡବାରେ ରଖିଦେବେ ଷ୍ଟୋର କରି କରି, ଆଉ ସେଟା ବି ୟୁଜ୍ କରବେ। ମୁଇଁ ଘରେ ସେଇ ପ୍ରକାର କରସି। ଏବେ ଇନେ ମୁଇଁ ଅଣ୍ଡା ଆଉ ଆଲୁକେ ଭଲ୍ ଭାବେ କଷିଦେବି 1 ମିନିଟ୍ ଯାଏ ମିଡିୟମ ଫ୍ଲେମ୍‌ରେ। ଯେତେବେଲେ ଭଲ୍ ଭାବେ କଷି ହେଇଯିବା, ମୁଇଁ ଏଥିରେ ଦେଇଦେବି ପାଣି। ତ ପାଣି ଇନେ ମୁଇଁ ହାଲକା ଉଷୁମ କରି କରି ନେଇଥିଲି, 1 ଗ୍ଲାସ୍ ଦଉଛେଁ। ଆପଣ ଚାହିଁଲେ ଟିକେ ପତଲା ଗ୍ରେଭି ବି କରିପାରବେ। ଯଦି ରୁଟି ବନଉଛନ୍ ତ ଟିକେ ହାଲକା ଗ୍ରେଭି ଥିକ୍ କରିଥିବେ ନା, ବହୁତ ବଢ଼ିଆ ଲାଗ୍‌ବା। ଏବେ ଇନେ ମୁଇଁ କଭର କରିଦେବି। କଭର କରି କରି 10 ମିନିଟ୍ ତାକେ ଆମେ ଛାଡ଼ିଦେମା ଫୁଟବାର୍ ଲାଗି। ତ ଇନେ ଦେଖିପାରୁଥିବେ, 10 ମିନିଟ୍ ପରେ ମୁଇଁ ଆପଣକେ ଦେଖଉଛେଁ, ଆଉ ଆମର ଅଣ୍ଡା ତରକାରୀ ପୁରା ଭାବେ ରେଡି ହେଇଯାଇଛେ। ମୁଇଁ ଗ୍ୟାସ୍‌କେ ବନ୍ଦ କରିଦେଇଛେଁ, ଆଉ ତାର କଲର୍ ବି ଦେଖିପାରୁଥିବେ କେତେ ସୁନ୍ଦର ଆସିଛେ। ବହୁତ ବଢ଼ିଆ ଲାଗ୍‌ସି, ପୁରା ହୋଟେଲ ଭଳିଆ ଟେଷ୍ଟ ଆଇସି। ତ ଆପଣ ଥରେ ଜରୁର ଟ୍ରାଏ କରବେ ମୋର୍ ଭଳିଆ ଅଣ୍ଡା ତରକାରୀର ରେସିପିକେ। ମୁଇଁ ଇନେ ଗ୍ରେଭିକେ ମୋଟା ରଖିଛେଁ, ଯଦି ଆପଣ ଚାହିଁବେ ବୋଲେ ପତଲା ବି ରଖିପାରବେ। ଯେହେତୁ ଇନେ ମୁଇଁ ହୋଟେଲ ଭଳିଆ ଅଣ୍ଡା ତରକାରୀ ବନଉଛେଁ, ତ ଇନେ ମୁଇଁ ଗ୍ରେଭିକେ ମୋଟା ରଖିଛେଁ। ଯଦି ଭାତ ଲାଗି ଆପଣ ବନାବା ଲାଗି ଚାହୁଁଛନ୍, ତ ଟିକେ ହାଲକା ପତଲା ବି କରିପାରବେ ଗ୍ରେଭିକେ, କିନ୍ତୁ ଟିକେ ମୋଟା ରଖିଥିବେ ନା ଗ୍ରେଭିଟା, ଖାଇବାର୍ ଲାଗି ବହୁତ ବଢ଼ିଆ ଲାଗ୍‌ସି। ତ ମୋର୍ ଆଜିର ରେସିପି ସରି ଯାଇଛେ, ଆଶା କରୁଛେଁ ଭଲ୍ ଲାଗିଥିବା ଆଜିର ଅଣ୍ଡା ତରକାରୀ। ତ ଆଜି ମୁଇଁ ରହିଲି, ଫେର୍ ଗୁଟେ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.